ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ବାହାରେ ବହୁତ ଜୋର ବର୍ଷା ହେଲାନ। ମୁଇଁ ଆଜି କେତେ କପଡ଼ା କାଚିଛେଁ, ଆଉ ନି କହୁନ, ପୁରାପୁରି 2.5-3ଟା କାଚିଥିଲି, ଯେନ୍ଟାକି ଡ୍ରାୟର୍ କରି ନି ହୁଏ, ଆଉ ଅଠା ଟିକେ ଦେମି ବୋଲୁଥିଲି କଟନ୍ ଶାଢ଼ୀ ମାନେ। ଆଉ କାଣା କରିବି, କାଲିର କପଡ଼ା ତ ନି ଶୁଖବାର୍ ତାଲି, ଆର୍ ଆଜି ଆର୍ କାଣା କପଡ଼ା ଶୁଖବାକେ, ନି କାଚିଲେ ତ ଚଲେନି। ଆଉ ଇହାଦେ ଏଟା ନିକେ 9:30 ବାଜିଲାନ, ଯେନ୍ଟାକି ମୁଇଁ ଯେନ୍ତା ଫାଷ୍ଟ ସବୁଦିନ ଭିଡ଼ିଓ ଷ୍ଟାର୍ଟ କରସିଁ ସକାଲୁ। ଆଜି ସୁଜି ଉପମା ବନେଇକରି ଦେଇଛେଁ। ଆଉ କେତେ ସେ ପରଟା ପୁରୀକେ ନେମି ବଏଲା, ସୁଜି ଉପମା ଦିଅ ବଏଲା। ଅଲଗା ଜିନିଷ୍ ମାନେ କିଛି ଖାଏନି। ଇଟଲି ହୋ, ଇଟଲି ବୋଲେ ଖଟା ହେଇଯାଏସି ବୋଲସି ପୁରାପୁରି 11-12 ବଜେ ଖାଇଲା ବେଲକେ ନିକେ, ବୋଲେ ବାହାର ଦୁକାନରଟା। ତାପରେ ଆଜି ନିକେ ଇଟଲି ଛାଞ୍ଚ ଗୁଟେ ଅର୍ଡ଼ର କରିଥିଲି, ଆଉ ଗୁଟେ ଉପରର୍ ଲାଗି ଗୁଟେ ହେଟା ଅର୍ଡ଼ର କରିଛେଁ। ଆଉ ଗୁଟେ ବି ଘିନିଥିଲି ଗଲା ବର୍ଷ ଯେ ନିକେ ସେ ପ୍ରେଷ୍ଟିଜର ନିକେ ବହୁତ ବଡ଼ ଗୁଟେ ନି ଆଏସି କେଁ, 2400 କି କେତେ ବାଲା ନିକେ, ସେଟା ନିକେ ସେଥିର୍ ଲାଗି ବେଶୀ ବଢ଼ି ଯିବା ବୋଲିକି ରଖିଦେଇଛେଁ। ଆଉ ଏଟା ଗୁଟେ ସାନଟା ଗୁଟେ ମଗେଇଛେଁ, ଆଜି ଆସ୍ବା, ଆସିଲେ ଆପଣମାନଙ୍କୁ ଦେଖାମି। ଆଉ ଇହାଦେ ହେଟା ବସିଥିଲି, କପଡ଼ା ଲତା କାଚିକରି ଶୁଖାମି କେନେ ବୋଲିକି ଏଟା ବସିକି ଚିନ୍ତା କରୁଛେଁ। ଆଉ ହେଟା ବାପା ନିକେ କାଲି ରାତି ପଲାଲେ, ବେଲେ ମା ଘରେ 8-9 ତାରିଖ ଏଟା ଆସବାର କଥା, କେନ୍ତା କାଣା। ଦେଖୁନ୍ ବର୍ଷା। ବର୍ଷା ଟିକେ ହେଲା ଯେନ୍ତା ସାଙ୍ଗେ ସାଙ୍ଗେ ସବୁ ଗୋଲାପ ଫୁଲ୍ ମାନେ ଦେଖୁନ୍ ଫୁଟିଗଲା, ପୁରା କେତେ ପୁରା କଅଁଲେଇ ଯାଇଛେ ସବୁ। ଆଉ କିଷ୍ଣା ଘରର୍ ସବୁ କପଡ଼ା ଭିଜି ଗଲାନ ସବୁ। ମିକ୍ସଚର୍ ଖାଇବ? ବ୍ରଶ୍ ନି କରି କରି? ଶୁଇବା ତାଲି ଆର୍ ଘଣ୍ଟେ। ଆଉ ମିକ୍ସଚର୍ ମାଗୁଛେ ଝୁମରାର୍ ସୁରା ଏଇଟା। ଚଣ୍ଡୀ। ଆଉ ଇଟା ଇହାଦେ ଦେଖୁନ୍, ବର୍ଷାରେ ଭିଜି ଭିଜି କରି ପାର୍ସଲ୍ ଆନଲି। ଆଉ ଇଟା ଇଶା ନିକେ ଡ୍ରେସ୍ଟେ ମଗେଇଥିଲା ମିନ୍ତ୍ରାରୁ, ସେ ଆସଲେ ସେ ନିଜେ ଏକା ଫାଡ଼ବା, ସିଢ଼ି ଚଢ଼ି କରି ଆଇଲାକେ ସାଏଁ ସାଏଁ ଲାଗିଯାଉଛି। ଆଉ ଇଟା ଗୋଟେ ଡବା ଗୋଟେ ଏଟା ରାଉଣ୍ଡ ବାଲା ମଗେଇଥିଲି, ଆଉ ଏଟା ଇଟଲି ଛାଞ୍ଚ, ଯେନ୍ଟାକି ଆପଣମାନଙ୍କୁ ମୁଇଁ କହିଛେଁ। ବର୍ଷାରେ ଦେଖୁନ୍ ଭିଜି ଭିଜି ବି ଯାଇଛେ। ଆଉ ଏଟା ସେ ସୋଫା କଭର୍ ମାନେ ହେଦିନେ ଯେନ୍ ଆସିଥିଲା, ଚଲବା, ବେଶୀ ତ ରେଟ୍ ନି ସେ, ଠିକ୍ ଅଛେ ନ। ତାର୍ ଇ ସାଇଡ୍ ସାଇଡ୍ଟା ଯେନ୍ଟା ଲଗାବାର କଥା, ଇଥିରେ ଆଡ଼ଜଷ୍ଟ କରିଦେଲି। ସାଇଡ୍ ଦେଲାକେ ଭଲ୍ ନି ଦିସ୍ଲା। ବେଲେ ଏଟା ମୁଇଁ ପଛେ ଫାଡ଼ିକରି ଆପଣମାନଙ୍କୁ ଦେଖାମି। ରିସା ସେ ଭିତରେ ଅଛେ, ତାକେ ବ୍ରଶ୍ ଟିକେ କରାସି। ଆଉ ରନ୍ଧା ବଢ଼ା ଚାଲଲାନ ଆମର୍, କଟା ବଛା କାଣା କାଣା ରାନ୍ଧମୁ ଯେ କିଜାନେ। ଏଇଟା ଖଡ଼ା ଦେଖୁନ୍, ଖଡ଼ା ଅନା ହେଇଛେ, ଜହ୍ନି, ତାପରେ ଶାଗ୍, ଶାଗ୍ ତ କମ୍ପଲସରି ଆମର୍ ଘରେ, ଯେନ୍ତା ହେଲେ ବି ଶାଗ୍ ହେସି। ଆଉ ଏଇଟା ଜହ୍ନି ସନ୍ତଲା, ସାଧା କରି ଏଇଟା କରାହେଇଛେ। ଆଉ ଏଇଟା ଗୁରସ୍ ଦେଇକରି, କାଲିର୍ ଗୁରସ୍ କିନି, ହେଥିଲାଗି ଛିଡ଼ି ଯାଇଛେ। ଆଉ ଏଇଟା ପାଏନ୍ ଶୁଖିଗଲେ ଭଲ୍ ଲାଗ୍ସି ନ। ଆଉ ଏଇଟା ଆମିଲ୍, ନାନୀ ଆମିଲ୍ ରାନ୍ଧି ସାଇଲେନ ଆଜି। ଏଇଟା ସବୁ ଭେଣି, ବାଇଗନ୍, ମାଖନ୍, ଖଡ଼ା ଖୁଡ଼ି ଦେଇକରି ନିକେ ଆମିଲ୍ ଆଉ ଦାଏଲ୍। ଦାଏଲ୍ ବି ଟିକେ ନ ଦୁକାନର୍ ଦାଏଲ୍ ରାନ୍ଧି ଦେଇଛୁଁ ହେଥିର୍ ଲାଗି, ବେଲେ ଆମିଲ୍ ହେଲେ ବେଶୀ କରି ଦାଏଲ୍ ନି ସରେ, ବେଲେ ଟିକେ ନ ଛୁଆମାନେ ତ ନି ହେଲେ ଆମିଲ୍ ଖାଆନ୍ନି, ବେଲେ ଏଇଟା କମ୍ ଦାଏଲ୍ ରନ୍ଧା ହେଇଛେ। ଆଉ ଏଇଟା ଝୁନଗା ଆଉ ପୁଟଲ୍ ମସଲା ଦେଇକରି ଭଜା ଭାଜ୍ମୁ ଆଉ ଶାଗ୍। ଆଜି ହେତ୍କି। ଏଇଟା ଆମେ ରାନ୍ଧି ବାଢ଼ିକରି ଆସ୍ଲୁନ ଦୁଇ ମା ଝି, ଆଉ ଏଇଟା ଚାଲୁନ୍, ଏଇଟା ଖୁଲମା, କାଣା କାଣା ମଗେଇଛେଁ ଦେଖଉଛେଁ। ର, ର, ର। ଇଟାକେ ଦେଖା ର। ଆଉ ଇଟା ଗୋଟେ ବକ୍ସ, ଇଟା ଆକ୍ଚୁଆଲି କାଏଁଥିର୍ ଲାଗି ଜାନିଛନ୍? କାହା କାହାକେ ଯେନ୍ ଦିଆ ଥୁଆ କରବାର୍ ଲାଗି ନି କେଁ, ହେଥିର୍ ଲାଗି ଏକା। ଟିଫିନ୍ ଡବା ମାନେ କାହାକେ ତ ନି, ବାପା ଘରକେ ଯେନ୍ ପଠାବାର୍ ଲାଗି ଅସୁବିଧା ହେସି, ବେଲେ ସେଥିର୍ ଲାଗି ଟିଫିନ୍ ବକ୍ସ ମାନେ ମଗେଇଛେଁ। ଆଉ ଗୋଟେ କାଲ୍କେ ଆଏବା, କାଲି ପରଦିନ ସାନ୍ ସାନ୍ଟା ଟିକେ। ଆଉ ଗୋଟେ ତିନିଟା ଅଛେ, ତିନିଟା ସେଟ୍ ଅଛେ ଏଇଟା। ତିନିଟା ଅଛେ। ଆଉ ଏଇଟା ତାର ରେଟ୍ 220 ଟଙ୍କା ଥିଲା ବୋଧେ। ଭଲ୍ ଅଛେ ବାକି, 220ରେ ବି ବହୁତ ବଢ଼ିଆ ଅଛେ, ବହୁତ ଷ୍ଟ୍ରଙ୍ଗ ବି ଅଛେ। ଆଉ ଏଇଟା ଇଟଲି ଛାଞ୍ଚ। ଜାନିକିରି ଏକା ମୁଇଁ ସାନ୍ଟା ମଗେଇଛେଁ। ବଡ଼ଟା ଗୋଟେ ଥିଲା ଯେ ନିକେ ସେ ରଖିଦେଇଛେଁ। ଆଉ ବହୁତ ବଢ଼ିଆ ଷ୍ଟ୍ରଙ୍ଗ ବି ଅଛେ। ଆଉ ଷ୍ଟିମର୍ର ବି ଦେଇଛେ, ଷ୍ଟିମର୍ର ଗୁଟେ ଦେଇଛେ, ଆଉ ତିନିଟା ଦେଇଛେ ଇଡଲିର, ଚାର୍, ପାଞ୍ଚ, ଚାର୍ କରି, ଆଉ ଗୁଟେଟା କୁନୁ କୁନୁ ଇଡଲି। ଯେତେବେଲେ ମାମୁନ୍ ପାଠ ପଢ଼ି ଯିବା, ସ୍କୁଲ ଯିବା ନା ବେଟା? ହଁ। କୁନୁ କୁନୁ, ଉନୁ ଉନୁ ଇଡଲି ମାନେ ଦେମି ନା ଧନ? ହଁ, ଏନେ କୁନୁ କୁନୁଟା ମାନେ ବନେଇଦେମି, ଆଉ ମାମୁନ୍କେ ଦେଇଦେମି, ଆଉ ହଁ, ଏଥିରେ ଆମେ ଏଇଟା କାଣା ବନାମା? ଏଥିରେ କାଣା ବନାମା? ଢୋକଲା ବନାମା। ଢୋକଲା। ଖୋକଲା ନାଇଁ, ଢୋକଲା। ଖୋକା ଲାଲା। ଏଟା ନିଜେ ସବୁ ଲଗାବାକେ ପଡ଼ବା, ଏଟା ମାନେ ସବୁ ଦେଇଛେ। ଆଉ କେତେ ଷ୍ଟ୍ରଙ୍ଗ ବି ଅଛେ ଦେଖୁନ୍। ଆଉ ଏଇଟା ନାଇକି 800 ଟଙ୍କା ପଡ଼ିଛେ ଏଇଟା। ଖୁଲସି ପୁରା ଭଲସେ। ଆଜି ମତେ ଭଲ୍ ଲାଗୁଥିଲା ବେଲେ ମୁଇଁ ଆଉ ଆଜି କିଛି ନି ଖାଇନ। ଆଉ ଇଏ ବି ଭାତ୍ ନି ଖାଏ ବଏଲେ, ଭାତ୍ ତ ହେନ୍ତେ ହିଁ ନି ଖାନ୍। ଆଉ ବେଲେ ରୁଟି ରୁଟା ବି ନି କର ବଏଲେ, ବର୍ଷା ପାଗ୍ ହଉଛେ, ଭୁଜା ମିକ୍ସଚର୍ ଟିକେ ଚାହା ଟିକେ ଖାଏମି ବଏଲେ, ବେଲେ ତାକର୍ ଲାଗି ଏଇଟା ଭୁଜା ମିକ୍ସଚର୍ ଦେଇ ଦେଇଛେଁ ଆଉ ଚାହା। ତାପରେ ଇଶା ଆସ୍ଲା ପରେ ତାର୍ ଇଟା ଡ୍ରେସ୍ ଖୁଲା ଖୁଲି ଷ୍ଟାର୍ଟ ହେଇଗଲା। କାଁ ଦିଶୁଛେ ଏଇଟା? କାଁ ଡ୍ରେସ୍ ଇଟା ମଗେଇଛୁ? ହେଟା ହେନ୍ତା ପତଲା ଫିତା ଥିବା ହେଟା। ପିନ୍ଧ ତ ଦେଖସି। ରହ ରେ। ଘର ଦୁଆରର ଅବସ୍ଥା। ବାକି ଇଡଲି ଛାଞ୍ଚ ନିକେ ବେଷ୍ଟ ଅଛେ। ଏଟା ଲଗାଲି ନା ହ୍ୟାଣ୍ଡେଲ୍ ମାନେ ଗୁଟେ ସିଧା ଆର୍ ଗୁଟେ ଉଲ୍ଟା। ବେଲେ ଏଟା ଖୁଲିକରି ଫେର୍ ସିଧା କରି ଲଗାମି। ଏ ବହୁତ ଷ୍ଟ୍ରଙ୍ଗ ଅଛେ। ଥରେ କେତେ ଇଡଲି ହେଇପାରବା? 3, 5, 6, 7, 9, 10, 13ଟା ଗୋଟେ ମିନିଟା। ମାମା ଚାଲ୍, ଡାଇ କର୍ମା ଚାଲ୍ ବେଟା। ଡାଇ କର୍ମା ଚାଲ୍। ତାପରେ ଇଟା ରାତିର୍ ଭିଡ଼ିଓ, ଆଉ ଆପଣମାନେ ଭାବୁଥିବେ ଖାଲି ଖାନା ପିନା ଭିଡ଼ିଓ ସବୁ ଦେଖଉଥିସି ବୋଲିକିରି। ବାକି ମୋର୍ ସାଙ୍ଗେ ଦିନ ଭରରେ ଜାଣା ବି ହେସି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରସି। ଆଉ ଇଟା ଫୁଲକୁବି ଆଉ କ୍ୟାପ୍ସିକମ୍ ଆଉ ମଟର ଚନା, ତାପରେ ବାଇଗଣ ବି ଦିଆ ହେଇଛେ। ନାନୀ ତରକାରୀ ରାନ୍ଧିଛନ୍, ବଢ଼ିଆ ବାସ୍ନା ହଉଛେ। ଆଉ ଇଟା ରୁଟି କରି ସାଇଲୁନ ଆଉ ସିମିଆ। ତ ଇଟା ଥିଲା ଆଜି ଆମର୍ ରାତିରର୍ ଖାନା। ଆଉ ବର୍ଷା ଚାଲିଛେ, ବେଲେ ପରଟା ନି କରିନ, ବାକି ରୁଟି କରାହେଇଛେ ସମସ୍ତଙ୍କର୍ ଲାଗି। ଆଉ ଇଟା ସିମିଆ ବି ପୁରା କାଜୁ କିସମିସ୍ ଦେଇକରି ବହୁତ ବଢ଼ିଆ ସେ ବନା ହେଇଛେ। ବହୁତ ଟେଷ୍ଟି ବି ଲାଗ୍ବା, ବାସ୍ନା ମସ୍ତ ହଉଥିଲା। ମୁଇଁ ଯେତେବେଲେ ତଲକେ ଆସ୍ଲି, ନାନୀ ବନେଇଥିଲେ ନ, ବେଲେ ନିକେ କାଣା ମୁଇଁ ସେ ସିଝା ମଡ଼ା ବନା ହଉଛେ ବୋଲିକି ଖୁସ୍ ହେଇଯାଉଥିଲି ନ। ସିଝା ମଡ଼ା ଯେହେତୁ ମୋର୍ ଫେଭରେଟ୍ ଏ। ଆଜି ନିକେ ଇଶାର୍ ଚକ୍କର୍ ଥି ନିକେ ବହୁତ ବଡ଼ ଗୁଟେ ଲସ୍ ହେଇଗଲା ମୋର୍। ଦେଖୁନ୍, ଇଟା ତ 41 ଦେଖଉଛେ ଆପଣମାନଙ୍କୁ, ମୋର୍ ନିକେ 45 ହେଇଥିଲେ ନ, 45 ହେଇଥିଲେ ନ। ଆଉ ନିକେ ସେ ସ୍ପାମ୍ ଯେତେ ବି ଫଲୋଅର୍ସ ମାନେ ଅଛନ୍ ସବୁ, ହେଟା ମାନେ ହେଥିର୍ ଲାଗି କିଛି ଭ୍ୟୁଜ୍ ଆଏବାନି ବୋଲିକିରି କହେଲା। ଆଉ ନିକେ ଇଟା 6000 ବତଉଛେ, 6000 କି 7000, ସେଟା ସବୁ ଫଲୋଅର୍ସ ମାନଙ୍କୁ ଡିଲିଟ୍ କରବାକେ ପଡ଼ବା ବଏଲା। ତାପରେ ମୁଇଁ ବି ସତ୍ କରିକରି ବୋଲଛନ୍, ସେଟା ବି ହଁ ବଏଲି, ଆଉ ଡିଲିଟ୍ କରିଦେଲା। ଦେଖୁନ୍, ଧୀରେ ଧୀରେ ପୁରା 45,000ରୁ କମି କମି କରି 40 ହେଇଗଲାନ। ଆଉ ଏଇଟା 7000, ସବୁ ଫଲୋଅର୍ସ ମାନେ ସବୁ କମିଗଲେ। ବେକାର, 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 କିଛି ବି ନି ହେଲା। ଆରୁ ଇତାର୍ ଚକ୍କର୍ ଥି ନିକେ ଆମର କେତେ କଷ୍ଟେ ସେଟା ଯେ କମେଇଛେ ନିକେ ସେ ହିଁ ଜାନବା। ସବସ୍କ୍ରାଇବର, ଫଲୋଅର୍ସ ମାନେ କେତେ ଗୁଟେ ଗୁଟେ କେତେ ଇମ୍ପୋର୍ଟାଣ୍ଟ। ବାକି ପୁରାପୁରି ବରବାଦ କରିଦେଲା, ଆମର ମୁଡ୍ ଏକା ଅଫ୍ ହେଇଗଲା। ଆଉ ଇହାଦେ ନିକେ 11 ବାଜିଲାନ, ଶୋଇ ଯାଉଥିଲି ଜଷ୍ଟ। ଆଉ ଦେଖିଲେ ତ ମୋର୍ ଇନଷ୍ଟାଗ୍ରାମ ଆକାଉଣ୍ଟର ନିକେ 7000 ଫଲୋଅର୍ସ କମିଗଲେ, 44.9 ହେଇଥିଲେ ନ, କାଲକେ ନିକେ 45 ହେଇଯାଇଥିତେ, ଆଉ ବହୁତ ଜଲ୍ଦି 50 ବି ହେଇଯାଇଥିତା। ବାକି ନିକେ ଏନ୍ତା ଗୁଟା ହଉଛେ କି ଦେଖୁନ୍ ଯେ 50K ହେଲେ ବି ନିକେ ଭ୍ୟୁଜ୍ ମାନେ ହେବାନି, ଯେନ୍ତା କି ଆମର ଯେନ୍ ୟୁଟ୍ୟୁବରେ ବି ହଉଛେ। 90-93,000 ମୋର୍ ସବସ୍କ୍ରାଇବର ଅଛନ୍, କେତେ ଭ୍ୟୁଜ୍ ଅଛେ ଆପଣମାନେ ନିଜେ ଦେଖୁଛନ୍। ଆଉ ମୋର୍ ରେଗୁଲାର ଯେତେ ଦେଖସନ୍ ନିକେ 10,000 ଭିତରେ ହେତେ ଏକା ଦେଖୁଛନ୍। ଆଉ ଏଥିରେ ବି ହେନ୍ତା, ଆଉ ଇନଷ୍ଟାରେ ବି ହେନ୍ତା। ବେଲେ ସେଥିରେ ଗୁଟେ ହେନ୍ତା ଦୁଇ ଚାରଟା ଇସା ଭିଡ଼ିଓ ଦେଖଲା ଆଉ ନିକେ ବେଲେ ଜଣକଟା ତ 70K, ମାନେ 70,000 ଫଲୋଅର୍ସ ନିକେ ସେଟା ଡିଲିଟ୍ କରିଦିଅ ସବୁ ଫେକ୍ ଆକାଉଣ୍ଟ ମାନେ ବୋଲିକିରି, ସେଟା କହେଲା କି ନିକେ ସେଟା ସେମାନେ କରିଦେଲେ ଏନ୍ତା ନିକେ ଆମରଟା ଆମେ କଲୁ ଯେ ନିକେ 7000 ଦେଖାଲା। 7000 ପୁରାପୁରି ଡିଲିଟ୍ କରିଦେଲୁ ପୁରା ଯେତେ ଫଲୋଅର୍ସ ମାନେ ନି କହୁନ। ବେଲେ ଇହାଦେ ପୁରାପୁରି କେତେ 39 ହେଇଗଲେ, ପୁରାପୁରି 45 ହେଇଥିଲେ ନ। ପୁରା ବାଧିଗଲା। କେତେ ଗୁଟେ ଗୁଟେ ପୁରା ସବସ୍କ୍ରାଇବର ମାନେ, ଫଲୋଅର୍ସ ମାନେ କେତେ ଇମ୍ପୋର୍ଟାଣ୍ଟ ନିକେଁ, ଯେ କରୁଛେ ନିକେଁ ସେ ହିଁ ଜାନବା। ମୋର୍ ଲାଗି ତ ବହୁତ ଇମ୍ପୋର୍ଟାଣ୍ଟ ମୋର୍ ଫଲୋଅର୍ସ ଆଉ ମୋର୍ ସବସ୍କ୍ରାଇବର ମାନେ। ବାକି କାଁ କର୍ମା ଦେଖୁନ୍, ଏଇଟା ଯୋଉ ଯେତେ ଫେକ୍ ଆକାଉଣ୍ଟ ମାନେ ଯେନ୍ ଖୋଲିଥିସନ୍, ସେମାନଙ୍କରଟା ସବୁ ଏଇଟା ସବୁ ଡିଲିଟ୍ ହେଲା ବୋଲି କହୁଛେ, ମତେ କିଛି ଏତେ ଆଇଡ଼ିଆ ନିନ। ବେଲେ ନିକେଁ କାଣା ହେବା ଦେଖ, ମୁଇଁ ତାହାକେ କହିଲି ଯେ କାଲି ମୁଇଁ ଭିଡ଼ିଓ ଗୁଟେ ଇନଷ୍ଟାରେ ଛାଡ଼ୁଛେଁ, ଆଉ କେନ୍ତା ଚଲୁଛେ ଦେଖବି, ଆଉ ନି ଚଲଲେ ନିକେଁ ତତେ ପୁରା ମାରମି ବୋଲି ତାହାକେ କହିଛେଁ କାଲି। ଆଜି ଆଉ ଏଇଟା ଶୁଇ ଯାଉଥିଲି ନ, ତାଙ୍କର୍ ଲାଗି ହେଟା ସେ ଯେନ୍ ଅର୍ଜୁନ ଛାଲି, ସେଟା ବୁତରାଲି, ଯେହେତୁ ରାତିରେ ବୁତରାବାକେ ପଡ଼୍ସି, ବେଲେ ସକାଲୁ ଟିକେ ଫୁଟେଇ କରି ସେଟା ପିଇସନ୍, ବେଲେ ହେଟା ବୁତରେଇ ଦେଲି। ଆଉ କାଲି କାଣା ଟିଫିନ୍ ନେବା ଯେ ନିକେ କିଏ ଜାନେ, ଆଉ ପରଟା ନେବା ନ, ଆଜି ତ ସୁଜି ନେଇଥିଲା। ତ ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେଁ, ଆଉ ବାଏ ବାଏ ସମସ୍ତଙ୍କୁ, ଗୁଡ୍ ନାଇଟ୍। 11 ବାଜିଗଲାନ, ଆଉ ଶୁଇମୁ ଯାଉଛୁ ନ, 11 କାଣା 12 ବଜେ ଶୁଇମୁ ଯେ, ବାକି 11 ବାଜିଗଲାନ, ଆର୍ ଅବସ୍ଥା ଦେଖୁନ୍ ମୋର। Bye bye, good night.